ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆମେମାନେ ବି ଭଲସେ ଅଛୁଁ। ଆଉ ଏଛେନ୍ ମୁଇଁ ଯାଉଛେଁ ମୋର୍ ବହୁ ଘର୍, ତାମାନେ ମତେ ଡାକିଛନ୍, ତ ଚାଲ ଯିମା, ମୋର୍ ମା ସାଙ୍ଗେ ଯିମି। ଚାଲ ସୋନି ଯିବୁଲା। ତ ଆମେ ଆସ୍ଲୁ ମୋର୍ ବହୁ ଘର୍। ଏଇଟା ମୋର୍ ବହୁ, ଏଇଟା ମୋର୍ ମା। ଆଉ ତାକୁ କିଚେନ୍ ଦେଖମା ଆସ। ବାଃ, ବଢ଼ିଆ ସଜେଇଛ। ତ ଇଟା ତାମାନେ ଇଣ୍ଡକ୍ସନ୍ ଚୁଲାତି ଅଣ୍ଡା ବସେଇଥିଲେ, ଆମଲେଟ୍ ବନଉଥିଲେ, ଆମଲେଟ୍ ନି, ଭୁର୍ଜି ବନଉଥିଲେ। ତ ଅଣ୍ଡା ଭୁର୍ଜି। ତ ଇଟା ବନଉଥିଲା, ତ ମୁଇଁ ଭିଡ଼ିଓ ସୁଟ୍ ଟିକେ କରି ପକାଲି, ଇଣ୍ଡକ୍ସନ୍ ଥି ବସା ହେଇଥିଲା। ତ ଇନ ମୋର୍ ମା ଗପ୍ ସପ୍ ମାରୁଥିଲେ, ଆସ ଦେଖାମି। ଆମକୁ ବି କହୁଥିଲେ ଖାଇକରି ଯିବ ବୋଲି, ତ ଆମେ ନେଇ ଖାଉଁ, ଆଜି ଆମେ ଶ୍ରାବଣ ମାନସୁଁ, ତ ଶ୍ରାବଣ ମାନୁଛୁଁ, ଆମେ ନେଇ ଖାଉଁ ବୋଲି କହେଲୁ, ଆଉ ଆମେ ଭାଗି ଆସ୍ଲୁ। ତ ଇଟା ତାର୍ ବାଦ୍ ମୁଇଁ ନା ଘରକି ଆସ୍ଲି, ଗାଧା ଗୁଧି କରଲି, ଆଉ ଇଟା ମୁଇଁ ସାଙ୍ଗମାନେ, ମୁଇଁ ଏଛେନ୍ ବିହାରୀ ଦୁକାନ ଯାଉଛେଁ, ଆଉ ରାସନ ସାମାନ ଆନି। ଚାଲ ଦେଖାମି ରାସନ ସାମାନ। ଆହା, ତ ବିହାରୀ ଦୁକାନ ଯାଉଛେଁ। ତ ଆମେ ଇନ ଦୁକାନ ପହଞ୍ଚି ଗଲୁ, ଆଉ ଦୁକାନ ଇନ ଭିଡ଼ ହେଇଥିଲା ଟିକେ, ତ ଆମେ ଟିକେ ଠିଆ ଉଠଲୁ। ତାର୍ ବାଦ ଆମେ ନା ଇନ ରାକ୍ଷୀ ଦେଖଲୁ। ଦେଖ କେତେ ବଢ଼ିଆ ବଢ଼ିଆ ରାକ୍ଷୀ ଅଛେ, ସେଟା ଦେଖଲୁ। ଆଉ ମୁଇଁ ଇନ ରାସନର ଅର୍ଡ଼ର ଦେଇଦେଲି, ବେଲେ ରାସନ ନେଇକରି ଇଟା ଘର ଆସି ଗଲୁ। ଦେଖ ରାସନ ସାମାନ ଏତେ, ପୁରା ଏତେ ଭରି ଭରି କରି। ଇ ମା, ଗୁଲାପ ଜଲ ଭିତରେ ପଶିଯାଇଛେ। ମୋର୍ ମନୁ ରୁଟି ବନଉଛେ। ମନୁ, ଟିକେ ଦେଖ। ରୁଟି ବନଉଛେ। ରୁଟି ବନଉଛେ। ଆଉ ସବଜି, ଦାଲ, ଆଲୁ ଭଜା। ମାଖନ ଶାଗ ବନାଇଛେ କାଲି। ବାହ! ମାଖନ ଶାଗ ବନା ହେଇଛେ, ପୁଟଲ ଭଜା ହେଇଛେ, ଚଟନି, ଧନିଆ ପତର, ଟମାଟର ଚଟନି ହେଇଛେ। ବାହ! ଆଉ କାଣା ଖାଇବ? ଆଉ ଆସ, ତମେ ବି ଖାଇବ କହ, ମୁଇଁ ରୁଟି ବନଉଛେ, ଆସ ଖାଇବ। ଆସ ଖାଇବ, ରୁଟି ବନଉଛେ ଗରମ ଗରମ, ଖାଇଦବ ଆଉ ଯିବ। ହଁ। ତ ସାଙ୍ଗମାନେ, ଆମେ ଯାଇଥିଲୁ, ମୋର୍ ବୋଉ ଘର୍ ଗଲୁ, ଫେର୍ ଆସ୍ଲୁ, ଫେର୍ ରାସନ ସାମାନ ଆନି ଗଲୁ। ମୁଇଁ ଗାଧା ବୁଡ଼ା କଲି, ଆଉ ରାସନ ସାମାନ ଆନି ଗଲି। ଆଉ ତ ଚାଲ ଷ୍ଟାର୍ଟ କର୍ମା, ଆଉ ଟିକେ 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 ଚାଲ। ତ ମତେ ଭୋକ୍ ଲାଗୁଥିଲା ବେଲେ ମୁଇଁ ଇଟା ଖାଇ ବସ୍ଲି। ଆଉ ମୁଇଁ ଇନ ଦାଏଲ୍ ନି ବହରି, ମତେ ଦାଏଲ୍ ଖାବାର୍ ଲାଗି ମନ୍ ନି ଲାଗୁଥି। ଆଉ ଇନ ରୁଟି ଗୁଟେ ମତେ ଦେଇଛନ୍, ତୁଇ ଖା, ରୁଟି ଖାଉନି ବୋଲିକରି। ତ ମୋର୍ ଖାନା ଦେଖୁଥିବେ। ତ ଇନ ଆମେ ସଞ୍ଜୁ ମୁଇଁ କରି କଥା ଲଗେଇ ଲଗେଇ ଖାଉଥିଲୁ। ସେ କହୁଥିଲା ମୁଇଁ ନାଇଁ ଖାଏ, ନାଇଁ ଖାଏ, ତ ମୁଇଁ ଖାରେ ଖାରେ ବୋଲି କଥା ରିସ୍ମି ହଉଥିଲି। ଆଉ ଇଟା ଖାଇଲୁ ଆମେ ଇଟା ବସିକରି ଦୁଇ ଜଣ। ଆଉ ତ ଇଟା ଖାଇ ସାରଲା ବାଦ୍ ମୁଇଁ ସବୁ କାମ୍ ବୁତା ଇଟା ସରାମି, ଆସ ଦେଖାମି ତମକୁ। ଯେ କି ମୋର୍ କାମ୍ ବୁତା ସରଲା, ତାର୍ ବାଦ୍ ମୁଇଁ ଇନ ଆସ୍ଲି କପଡ଼ା ଉଛାବାର୍ ଲାଗି। ସାଙ୍ଗମାନେ, ମୋର୍ ଭିଡ଼ିଓ ଭଲ୍ ଲାଗୁଥିବା ହେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଜରୁର କରବେ। ଫିର୍ ସେ ମୁଇଁ ନେକ୍ସଟ ଭିଡ଼ିଓ ନେଇକରି ଆଇମି। ଭିଡ଼ିଓଟା ମୋର୍ ଏତେ ଥିଲା, ତ ଭିଡ଼ିଓଟା ମୁଇଁ ଏଣ୍ଡ କରୁଛେଁ। ତ ରଖୁଛେଁ ଇନ, ଟାଟା, ବାଏ ବାଏ, ଜୁହାର। ଇନ ମୁଇଁ କପଡ଼ା କପଡ଼ି ଝରାଝରି କଲି ଆଉ ପୁରା ଉଛା ଉଛି କଲି। ତାର୍ ବାଦ୍ ଏତ୍କିରୁ ମୁଇଁ ସବୁ ରେଡ଼ି କଲି। ସିଆଡ଼େ ମୋର୍ ମା ମୋର୍ ବହେନ୍ ଶୁଏସନ୍, ଇଆଡ଼େ ମୁଇଁ ଶୁଇସି। ଯେ କି ମତେ ନା ଏନ୍ତା ସାଇଡ଼୍ ଆଡ଼େ ଶୁଇଲେ ବେଶୀ ଭଲ୍ ଲାଗ୍ସି। ତ ମୁଇଁ ଇନ ସବୁ କପଡ଼ା ଏଟା ରେଡ଼ି କରୁଥିଲି ଶୁଇବାର୍ ଲାଗି। ଆଉ ମତେ ନା ଖାନା ଖାଇଲେ ଆଉ ମୁଇଁ ଝୁମ୍କେ ଠହରେଇ ନାଇଁ ପାରେ, ପୁରା ଶୁଇ ଦେସି ନ, କାଏଁଯେ କି ମତେ ନା ଝୁମ୍ରା ଟିକେ ଝୋକରି ଲାଗ୍ସି। ଶୁଅ ଆଉ କାଣା, ଖାନା ଖାଇଲେ ଶୁଇବାର୍ କଥା, ହେଥିଲାଗି ମୁଇଁ ଶୁଇ ଦେସି ଇନ। ତ ଭିଡ଼ିଓ ମୋର୍ କାଣା କହେସନ୍ ଏତେ ଥିଲା, ଆଉ ମୁଇଁ ଇନ ରଖୁଛେଁ। ଟାଟା, ବାଏ ବାଏ, ଜୁହାର, ଗୁଡ୍ ନାଇଟ୍।